ଆଜି ବାଲ୍ କାଟିଦେଲି ଯେ ମୋର୍ ବୁଆ ମା ବି ମତେ ଚିହ୍ନି ନାଇଁ ପାରବାର୍ କେ ଆର୍। ବଏଲେ ଆଜି ସକାଲୁ ଉଠିକି ମୁହଁ ମୁହାଁ ଧୁଇକି ଫ୍ରେଶ ହେଇକିରି, 4 ଦିନ ଆଗର୍ ସିଙ୍ଗଡ଼ା ଥିଲା ଯେ ଠୁକି ବସଲି ସେଟା। ବଏଲେ ତାରପରେ ସୋର୍ ପାଇଲି ଯେ ଆଜି ତ ବ୍ରଶ ନୁହେଁ କରେ ବୋଲିକିରି ଘରେ କିଏ ଦେଖବାର୍ ଆଗରୁ ଆଘ ଯାଇକିରି ବ୍ରଶ କରି ପକାଲି। ଆର୍ ଇଟା ଦେଖ, ଆମର୍ ଯୁଗାଡ଼ ଦେଖ, ଫଟା ଡବାରେ ବି କଲର ବନେଇ ଦଉଛୁ। ଆର୍ ଇଟା ମୋର୍ ମା କେ ଦେଖ, ଟିକେ ଟାଇମ କଥା ନାଇଁ ହେଲେ ବାପା ନାଇଁ ରହି ନାଇଁ ପାରବାର୍ ଯେ ଦୁକାନ କେ ପଲେଇ ଆଉଛି। ବଏଲେ ଆଜିଠୁ ଭାବିଥିଲି ଯେ ମୁଇଁ ଡାଏଟିଂ କରମି ଆର୍ ଇଆଡୁ ସିଆଡୁ କିଛି ନାଇଁ ଖାଏଁ ବୋଲି। ଘରେ ମତେ ବନେ ଦିନୁ କହେଲେନ, ବାଲ୍ କାଟି ଦେ, ବାଲ୍ କାଟି ଦେ, ଚଢ଼େଇ ଗୁଡ଼ା ବାଗି ଦିଶଲାନ ବୋଲି। ହେତ୍କି କଥା ଶୁନଲା ପରେ ମୁଇଁ ବି ଆଜି ଡିସାଇଡ୍ କଲି ଯେ ବାଲ୍ ତ କେଭେ ନାଇଁ କାଟେ। ଆର୍ ମୋର୍ ମୁହୁଁ ନାଇଁ ଶୁନଲା ପରେ ଆମର୍ ଘରେ ମୋର୍ ଉପରେ ଏନ୍ତା ଭଡ଼କିଲେ ଯେନ୍ତା କି କେନୁ ମର୍ଡରଟେ କରିକି ପଲେଇ ଆଇଛେ ମାଗି। ଆର୍ ଆଜି ବି ଘର୍ ପାଖେ ଗୁଟେ ବିହା ଭୁଜିଟେ ଥିଲା। ବଏଲେ ବାଲ୍ ତ ପଛେ କାଟି ହବା, ବାକି ଭୁଜିଟା ଆଘ ଖାଇକି ପଲେଇ ଆସୁଁ ବୋଲି ପଲେଇ ଗଲୁ। ଆର୍ ଯେତେ ଡାଏଟିଂ କରମି, ଡାଏଟିଂ କରମି ବଏଲେ କାଣା ହଉଛେ? ଏନ୍ତା ଗୁଲଗୁଲିଆ ମିଠା ମାନକୁ ଦେଖଲେ ସହି ନା ହବାର୍। ଆର୍ ଲାଷ୍ଟ ଟାଇମ ମୋର୍ ଲମ୍ବା ଲମ୍ବା ବାଲ୍ କେ ଟାଟା ବାଏ ବାଏ କରି କରି ମୁଇଁ ବି ବାହାରି ପଡଲି ସେଲୁନ କେ। ଆର୍ ମୋର୍ ବାଲ୍ କଟା ଦେଖିକି ନେଚର ବି ସହି ନା ପାରଲା ଯେ ଦେଖ କେନ୍ତା ଧୁକା ପବନ ହେଲାନ। ସେଲୁନ କେ ଢୁକୁନ ସାର୍ କେ ମୁଇଁ ବି ସେନ ବଇଦେଲି ଆର୍ ଦାଦା ଯାହା କରୁଛ କର ବୋଇଲି। ବାଲ୍ କାଟି ସାରଲା ପରେ ଫେନ୍ ଦାଦା ଗୁଟେ କାଇଁ କ୍ରିମ ଟେ ଆନିକରି ମୋର୍ ମୁହେଁ ଲେପି ବୋଇଲେ। ପଛେ ଜାନଲି ସେଟା କୁହା ବାଇଗନ ଆର୍ କୁହା ଟମାଟର ପେଷ୍ଟ ବୋଲିକିରି। ଆର୍ ଇ କ୍ରିମ ଲଗାଲେ ପରେ ଗୁରା ଫରଫର ଦିଶବ ମୋର୍ ବାଗି ପୁରା। अबे तू है कौन तू?